ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ I Hope ଆପଣମାନେ ସମସ୍ତେ ଭଲ୍ ଥିବେ। ଆଉ ମୋର୍ ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ନୂଆଖାଇ ଜୁହାର। ଆଉ ଆଏଜ୍ ହେଲା ବହୁତ୍ ଖୁସିର୍ ଦିନ୍ ଏ, ଆଉ ସମସ୍ତେ ଖୁସିରେ ଥିବେ। ଆଏଜ୍ ତ ଏତ୍କି ଖୁସିର୍ ଦିନ୍ ଏ, ମାନେ ଓଡ଼ିଶାର ଗଣପର୍ବ। ତ ଆଏଜ୍ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆଏଜ୍ ସମସ୍ତେ ଆଏଜ୍ ନୂଆଖାଇ ଭେଟ୍ ଘାଟ୍ ହେବେ, କେତେ ବଢ଼ିଆ ବଢ଼ିଆ ମାନେ ପିଠାପନା ହେବା, ନୂଆ କପଡ଼ା, କେତେ ଭଲ୍ ଲାଗ୍ବା ଆଜିର୍ ଦିନରେ। କିନ୍ତୁ ଆମେ ତ ନାଇଁ ପାରବାର୍, କାଏଁଯେକି ଆମେ ବାହାରେ ଅଛୁଁ, ସେ ଖୁସିଟା ଆମେ ପାଇ ନାଇଁ ପାରବାର୍। ତ ଆମେ ହେନ୍ତା ବି ଆମେ ନୂଆ ନାଇଁ ଖାଉଁ, ବାହାରେ ଅଛୁଁ। ଆଉ ଆମେ ଟିକେ ହେନ୍ତା ପୂଜା ପାଠ୍ ଟିକେ କରିକିନା ଖିଡ଼ି ପୁଡ଼ିକି ଟିକେ ବନେଇକିରି ହେନ୍ତା ଖାଇନେସୁଁ। ଆଉ ଆଜିର୍ ଦିନରେ ମାନେ ଫ୍ୟାମିଲି ବାଲା ମାନକେ ବହୁତ୍ ୟାଦ୍, ବହୁତ୍ ମନେ ପଡ଼୍ସି, ବହୁତ୍ ୟାଦ୍ ଆଏସି। କିନ୍ତୁ କାଏଁ କର୍ମା, ବାହାରେ ଅଛୁଁ। ତ ମୁଇଁ ଏଛେନ୍ ପୂଜା ଟିକେ କରବି, ପୂଜା ନିହେ କରେଁ, ନିନି କାନ୍ଦୁଥିଲା ତ ପୂଜା ନିହେ କରେଁ। ଏ ନାନୀ, ଗୁଟେ ରଖିଦେ, ରଖିଦେ କହିଲେ। ଏଟା ହଲ୍ଦି ପାଏନ୍ ଥି ଲକ୍ଷ୍ମୀ ମହାପ୍ରଭୁକେ ଧୁଇ ନଉଛେଁ। ତା କୁରେଇ ପତର୍ କିଛି ତ ନାଇଁ ପାଉଁ ଆମେ ଦେବୀ ଦେବତାକେ ପୂଜା କରବାର୍ ଲାଗି। ତ ଆମେ ଲକ୍ଷ୍ମୀ ଭଗବାନକେ ମୁଇଁ ପୂଜା କରିକିନା ପୂଜା କରିନେସି। ଆଉ ଏନ୍ତା ଆମେ ନୂଆ ଖାଇଦେସୁଁ ଆଉ ଧାନ୍ ଚଢ଼େଇ ନେସି। ମୁଇଁ ପୂଜା କରି ସାରିଦେଲି। ଆଉ ଇହାଦେ ପୁରୀ ଟିକେ ବନେଇ ପକାବି। ବନେଇ ବନେଇ ରଖିଦେବି ଟିକେ। ହଉ, ପାନି ପିଇବ ତ? ଗିଲାସ କେନି ଦେଲ? ପିଇ ଦେ, ପିଇ ଦେ। ଇଟା କାନି ପାନି, ଇଟା କାନି ପାନି। ମୁଇଁ ପୁଡ଼ି ବନେଇ ସାରିଦେଲି। ନିନି ରେ ଆ ତ, ଏ ନିନି, ଇସିତା, ଆ ତ ରେ, କୁରି ଦେବି ଟିକେ। ଆ, ମୁଡ଼କେ ଟିକେ କୁରି ଦେବି ଆ। କାହିଁ ଯାଉଛୁ? ହଁ, ଯା। ନିନି କଚରା ବି ଫେକବାର୍ ଲାଗି ପଲାଲା। କାଏଲ୍ ଲାଇଟ୍ ବି ନାଇଁ ଥାଇ ତ, ମାନେ ପିଠା ବନାମୁ କହେଲି, ଆଉ ମୁଇଁ ଚାଉଲ୍ ଟିକେ ପିସେ ଆନବ କହୁଥିଲି ଆଜ୍ଞା ଘରକେ। ତ କାଏଲ୍ ଲାଇନ୍ ନାଇଁ ଥାଇ ତ ଆମେ ଚାଉଲ୍ ପିସେ ନାଇଁ ପାରଲୁ। ଆଉ ନାଇହେଲେ ପିଠାପଣା ଟିକେ ହେଇଥିତା। ତ ଅଫସୋସ୍, ପିଠାପଣା ନାଇଁ ହେଇପାରେ। ଆଉ ମୁଇଁ ପୁଡ଼ି ପୁଡ଼ା ବନେଇ ସାରିଦେଲି। ଆଉ ଏଛେନ୍ ଆଉ କାଣା କର୍ମା, କିଛି କାମ୍ ନାଇଁ। ମୁଇଁ ସକାଲୁ ମାନେ ଭିଡିଓଟା ଦେମି କହୁଥିଲି, କିନ୍ତୁ କାଏଲ୍ ରାତି ଲାଇଟ୍ ନାଇଁ ଥାଇ ତ ପାନି ବି ନାଇଁ ଥାଇ, ତ ଗଧା ବୁଡ଼ା ଟିକେ ଲେଟ୍ ହେଲା। ଆଉ କାଁ କହେମି? ଆଜିର୍ ଦିନ୍ଟା ବହୁତ୍ ଖୁସିର୍ ଦିନ୍ ଏ, କିନ୍ତୁ ଆମେ ସେ ଖୁସି ପାଇ ନାଇଁ ପାରବାର୍, କା'ଯେ ମତେ ଇ ଦିନେ ଆମର୍ ଘର୍ ଲୋକକେ ବହୁତ୍ ମନେ ପଡ଼୍ସି। ଆଉ ମୋର୍ ମା ବାପାକେ ବହୁତ୍ ମନେ ପଡ଼୍ସି ଏନ୍ ତିହାର୍ ବାହାର୍ ଦିନେ। ଆଉ ଘରେ ଥିଲି ଯେ ମୁଇଁ କେତେ ମଜା ମଜଲିସ୍, କେତେ ପୂଜା ପାଠ୍, କେତେ କାଣା କରୁଥିଲି ତ ସେଟା ୟାଦ୍ କରସି ଆଉ ମୁଇଁ ଟିକେ କାନ୍ଦି ପକାସି। ମତେ ଭଲ୍ ନି ଲାଗେ ଆଜ୍ ଦିନେ, ମାନେ ମୁଇଁ ଭାବସିଁ କି ମୁଇଁ ଘରେ ଥିଲେ କେନ୍ତା କରୁଥିତି, ହେନ୍ତା ଭାବସିଁ ମୁଇଁ। ମୋର୍ ମା ବାପାକେ ଟିକେ ତିହାର୍ ବାର୍ ଦିନେ ଖୋଜ୍ ଲାଗ୍ସି। ଆଉ କାଣା କହେମି? ମନେ ଟିକେ ପଡ଼ିଗଲା ତ ଆଖି ଆଡ଼ୁ ପାଏନ୍ ବାହାରିଗଲା। ଆଉ ମୁଇଁ ତ କାଏଲ୍ ବି ଭିଡିଓ, ମୁଇଁ 4 ଦିନ୍ ହେଇଗଲାନ ଭିଡିଓ ଦେଇ ନାଇଁ ପାରଲି, ତ ସେଥିର୍ଲାଗି ସରି। ଆଉ ଆପଣମାନକେ ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ ତ please, please, please like, comment, share, subscribe ଟିକେ କରିଦେବେ। ଆଉ ଯିଏ ବି ମାନେ ନୂଆ ଆସିଛନ୍ ବ୍ଲଗ୍ରେ ତ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ମୁଇଁ କାଣା କହେମି, ଆଉ ଟାଇମ୍ ତ ହେଇଗଲାନ। ଟାଇମ୍ ହେଇଗଲାନ ବୋଇଲେ କିଛି ଟାଇମ୍ ନି ହୁଏ। ତ ମୁଇଁ ଆଉ ଟିକେ ଭାତ୍ ଟିକେ ବନାମି, ଭାତ୍ ଟିକେ ବନାବି ତ ନିନି ବି ଖାଏବା, ତେଲିଆ ତେଲିଆଟା ବେଶୀ ଛୁଆକେ ଭଲ୍ ନି। ତ ମୁଇଁ ତାର୍ ଲାଗି ଭାତ୍ ଯୁଡ଼େ ବି ବନାବି। ଆଉ ଆଜି ଭିଡିଓକେ ମୁଇଁ ଇନର ଏଣ୍ଡ କରୁଛେଁ, ରହେଲି।